ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆର୍ ମୁଇଁ ତ ଭଲସେ ଅଛେଁ, ଆଶା କରୁଛେଁ କି ଆପଣମାନେ ବହୁତ ଭଲସେ ଥିବେ। ଆଜ୍ ତ ମୁଇଁ ସକାଲୁ ଇଟା ମୋର୍ ଗଧା ପଧା ସରିକିରି କପଡ଼ା କୁପଡ଼ି ସବୁ ଇଟା କାଚି କୁଚା ମୁଇଁ ସାରିଲିନ। ଆର୍ ଛାତ୍କେ ଇଟା ମୁଇଁ ଶୁଖେଇ ଆନିଥିଲି। ଆର୍ ଏଥର ମୁଇଁ ତ ଇଟା ସକାଲର ଟିଫିନ୍ ବନଉଛେଁ, ଇଟା ରୁଟି। ଆର୍ ମୁଇଁ ତ ଆଗରୁ ଟିକେ ଇଟା ଅଟା ଚିଟକି କରି ରଖିଦେଇଥିଲି ବୁତୁରେଇ କରି। ଆର୍ ଇଟା ମୁଇଁ ବେଲିକରି ସେକୁଛେଁ। ଆର୍ ଯେ ମୁଇଁ ତ ପ୍ରାୟ ଦିନ ଏକା ରୁଟି ତରକାରୀ କରସିଁ ଏକା ସକାଲୁ। ଆର୍ ଇମାନେ ତ ରୁଟି ତରକାରୀ ତ ସବୁବେଲେ ଖାଏସନ୍, ଅଲଗା କିଛି ନାଇଁ ଖାନ୍। ଆର୍ ଖାଏଲେ ବି ଏନ୍ତା ଦିନେ ଦିନେ ଆର୍ ରୁଟି ତରକାରୀ ପ୍ରାୟ ଦିନ ତାର୍ ମାନେ ଖାଏସନ୍। ଆର୍ ମୁଇଁ ତ ଏନ୍ତିକରି ଇଟା ରୁଟି ସେକିଦେମି। ଆର୍ ରୁଟିରେ ଖାବାର୍ ଲାଗି କିନି ମୁଇଁ ଇଟା ଫୁଲକୁବି ତରକାରୀ ବନଉଛେଁ ଆଜି। ତ ମସଲା ଇଟା ପାତରଘଣ୍ଟା, ଚନା ସବୁ ଦେଇ ଦେଇଛେଁ ଏଥିରେ, ତେଲ୍, ସୁରଷୋ, ମସଲା ଗୁଣ୍ଡ ସବୁ ଦିଆ ହେଇଛେ, ଅଦା, ଲେସୁନ୍। ଆର୍ ସେଥିରେ କିନି ମୁଇଁ ତ ଛାନିଥିଲି କୁବି, ଫୁଲକୁବି, ଆର୍ ଫୁଲକୁବିକେ ମୁଇଁ ଇଟା ଦେଇଦେଲିନ। ଆଉ ଟିକେ ଇଟା ଭଲସେ ଟିକେ ମିକ୍ସ କରିଦେମା। ଏଟା ଭଲସେ ଟିକେ ଆମେ ମିକ୍ସ କରି କରି ଘାଣ୍ଟି ଘୁଣ୍ଟା ଦେମା। ଆର୍ ଯେ ଫୁଲକୁବି ତରକାରୀଟା ବଢ଼ିଆ ଲାଗ୍ସି। ଦେଖ, ମୁଇଁ ତ ରାନ୍ଧି ସାରିଲିନ। ଏଟା ଆମର ଆଜି ସକାଲର ଟିଫିନ୍, ଇଟା ରୁଟି ତରକାରୀ। ଆର୍ କେନ୍ତା ହେଇଛେ, ପ୍ଲିଜ୍ ଆପଣମାନେ କମେଣ୍ଟରେ ବତାବେ। ଆଉ ଯେ ଲାଇକ୍ କରବେ, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ରହୁଛେଁ।